ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଏମକେଏମ୍ ରନ୍ଧାଘରକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ଶିମ୍ବର ଗୁଟେ ନୂଆ ରେସିପିଟେ, ଯେନ୍ଟାକି କହିପାରମା ଆମେ ଶିମ୍ବ ମସାଲା। ଆଉ ଚାଲୁନ୍, ଆଜିର୍ ରେସିପିଟା ଷ୍ଟାର୍ଟ କର୍ମା। ଶିମ୍ବର ତ ବହୁତ ରେସିପି ଆପଣମାନେ ଖାଇଥିବେ, ଯେନ୍ତାକି ଶିମ୍ବ ଭଜା, ଶିମ୍ବ ବେସର। ଆଉ ଆଜି ଆମେ ବନାମା ଶିମ୍ବ ମସଲା। ତ ଶିମ୍ବ ମସଲା ଲାଗି ଆମେ ଶିମ୍ବ ସାଙ୍ଗେ ଆଉ କିଛି ପରିବା ଆଡ଼୍ କରିପାରମା। ସେଟା ହଉଛେ ମାଖନ୍, ବାଇଗନ୍, ଆଳୁ ଆଉ ବଡ଼ି। ତ ଚାଲୁନ୍, ଏଖେନ୍ ଷ୍ଟାର୍ଟ କର୍ମା। ଆଉ ଇଟା ମୁଇଁ ଦୁଇଟା ପିଆଜ ନେଇଥିଲି, ଯେନ୍ଟାକି ଲମ୍ବା ଲମ୍ବା କରି କାଟି ଦେଇଛେଁ। ଆଉ କିଛି ମୁଇଁ ଫୁଲ ବଡ଼ି ନେଇଛେଁ, ଆପଣମାନେ ଚାହିଁଲେ କଖାରୁ ବଡ଼ି ଫିର୍ ଆଡ଼୍ କରିପାରବେ। ତ ଇଟାକେ ମୁଇଁ ସୁଖା କଢ଼େଇରେ ପହେଲେ ଲାଲ୍ ହେବାର୍ ତକ୍ ଭାଜି ଦଉଛେଁ। ଆଉ ଗୁଟେ ଇଆଡ଼େ କଢ଼େଇ ବସେଇକି ସେଥିରେ ମୁଇଁ କିଛି 3ରୁ 4 ଚାମଚ ତେଲ ଦେଇ ଦେଇଛେଁ। ଇଆଡ଼େ ଦେଖୁନ୍, ବଡ଼ିଟା ଲାଲ୍ ହେଇକି ଭାଜି ହେଇଗଲାନ। ତାରପରେ ଯେନ୍ କଢ଼େଇରେ ମୁଇଁ ତେଲ ଗରମ କରିଥିଲି, ସେଟା ଫେର୍ ଗରମ ହେଇଗଲାନ। ଏଖେନ୍ ଆମେ ଗରମ ତେଲରେ ପକେଇଦେମା ସେ କଟା ହେଇଥିବା ପରିବା ସବୁ। ଏବେ ଏଥିରେ ଟିକେ ଲୁଣ ପକେଇଦେମା, ତାରପରେ କିଛି ହଲ୍ଦି ଫେର୍ ଦେଇଦେମା, ଆଉ ଭଲ୍ କରି ମିଶେଇକି ଟିକେ କଭର୍ କରିଦେମା। ଆଉ ତରକାରୀ ବନାଲା ବେଲେ ଫେର୍ ତ ଆଉ ଟିକେ ଲୁଣ ହଲ୍ଦି ଦେବାର୍ ଅଛେ ମସଲା ସାଙ୍ଗେ, ତ ହେଥିର୍ଲାଗି ଏଥିରେ ମୁଇଁ କମ୍ ଟିକେ ହଲ୍ଦି ଆଉ ଲୁଣ ଦେଇଛେଁ, କାଏଁଜେ କହିଲେ ଲୁଣ ଦେଇଦେଲେ ପରିବାଟା ଜଲ୍ଦି ସିଝିଯିସି। ତାରପରେ ଏଖେନ୍ ମୁଇଁ ଇଟାକେ କଭର୍ କରିଦେଇଛେଁ। ଆଉ 2ରୁ 4 ମିନିଟ୍ ବାଦ୍ ଦେଖୁନ୍, ଇଟା ସିଝିଗଲାନ। ଆଉ ଭଲ୍ କରି ସିଝିଗଲା ପରେ ଆମେ କଢ଼େଇରୁ ଇଟାକେ ବାହାର୍ କରିଦେମା ପରିବା ସବୁକେ। ଏଖେନ୍ ଦେଖୁନ୍, ଗୁଟେ ଥାଳିରେ ମୁଇଁ ସେ ପରିବାକେ ବାହାର୍ କରିଦେଇଛେଁ। ତାରପରେ ହେଇ କଢ଼େଇରେ ନ ଆଉ ଟିକେ ତେଲ ଦେଇକି କିଛି ଜିରା ମୁଇଁ ପକେଇ ଦଉଛେଁ। ଆଉ ଜିରାଟା ଭାଜି ହେଇଗଲା ପରେ ଦୁଇଟା ମୁଇଁ ତେଜପତ୍ର ପକେଇଦେବି। ଆଉ ଭଲ୍ କରି ଆଉ ଟିକେ ତେଜପତ୍ରକେ ଫେର୍ ଭାଜି ଦଉଛେଁ। ତେଜପତ୍ର ଆଉ ଜିରାଟା ଭାଜି ହେଇଗଲା ପରେ କଟା ହେଇଥିବା ପିଆଜକେ ମୁଇଁ ଏଖେନ୍ ପକେଇ ଦଉଛେଁ। ଆଉ ଇଟାକେ ବ୍ରାଉନ୍ କଲର୍ ହେବା ତକ୍ ଟିକେ ଭାଜିଦେମା। ଆଉ ଦେଖୁନ୍, ହେଇ ଭିତରେ ମୁଇଁ ଗୁଟେ ମସଲାଟେ ଫେର୍ ପେଷ୍ଟ କରିଥିଲି, ଇତାର୍ ଭିଡିଓଟା ମୁଇଁ ଆପଣମାନକେ ଦେବାର୍ ଲାଗି ଭୁଲି ଯାଇଥିଲି। ଏଥିରେ ପିଆଜ, ରସୁଣ, ଜିରା, ଅଦା ଆଉ ଟମାଟୋକେ ଗ୍ରାଇଣ୍ଡିଙ୍ଗ କରିଥିଲି। ଆଉ ଦେଖୁନ୍, ଏଖେନ୍ ପିଆଜଟା ହାଲକା ବ୍ରାଉନ୍ କଲର୍ ହେଇଗଲାନ। ଏଖେନ୍ ସେ ମସଲାକେ ଏଥିରେ ମୁଇଁ ପକେଇ ଦଉଛେଁ। ମସଲାକେ ଟିକେ ଭଲ୍ କରି ଭାଜିଦେମା। ତ ଆପଣମାନକେ ମୁଇଁ ଆଗରୁ କହିଥିଲି, ପରିବାକେ ଭାଜଲା ବେଲେ ଲୁଣ ହଲ୍ଦି ଦେଇଛେଁ କହି, ତ ହେନ୍ତା ଜାନିକି ସ୍ୱାଦ ଅନୁସାରେ ଆଉ ଟିକେ ହଲ୍ଦି ଆଉ କମ୍ ଲୁଣ ଦେଇଦେବେ ମସଲାରେ, ଆଉ ଭଲ୍ କରି ଭାଜିଦେବେ। ଆଉ ଦେଖୁନ୍, ଏଖେନ୍ ମୁଇଁ ମସଲାକେ ଇଟା ଭାଜି ଦଉଛେଁ। ମସଲାଟା ଭାଜି ହେଇଗଲା ପରେ ଆମେ ଗୁଟେ ଟମାଟର ନେମା, ସେଟାକେ ଗୋଲ ଗୋଲ କରି ମୁଇଁ ଇଟା ଦେଖୁନ୍ କାଟି ଦଉଛେଁ। ଆଉ ଇଟାକେ ଏଖେନ୍ ମସଲାରେ ମୁଇଁ ପକେଇଦେବି। ମସଲାରେ ଟମାଟରକେ ଦେଇକି ଟିକେ କଭର୍ କରିଦେମା, ଟମାଟରଟା ଜଲ୍ଦି ସିଝିଯିବା। ଆଉ ଦେଖୁନ୍, ଏଖେନ୍ ଇଟା ମୁଇଁ କଭର୍ କରିଦେଇଥିଲି। ତ ଏଖେନ୍ ଦେଖୁନ୍, ଟମାଟରଟା ପୁରା ମସଲାରେ ମିଶିଗଲାନ। ଆଉ ଏଖେନ୍ ଭଲ୍ କରି ଭାଜି ହେଇଗଲା ପରେ ଆମେ ପକେଇଦେମା ସେ ଭାଜିଥିବା ପରିବା ସବୁକେ, ଆଉ ଭଲ୍ କରି ମସଲା ସାଙ୍ଗେ ଆଉ ଟିକେ ମିଶେଇଦେମା। ଭଲ୍ କରି ମସଲାଟା ମିଶେଇକି 1ରୁ 2 ମିନିଟ୍ କଷି ହେବାର୍ ଲାଗି ଛାଡ଼ିଦେମା। ଆଉ ଦେଖୁନ୍, ଏଖେନ୍ ଇଟା ମସଲା ସାଙ୍ଗେ ପରିବାଟା ବଢ଼ିଆ ମିଶିଗଲାନ। ଆଉ ଭଲ୍ କରି 1ରୁ 2 ମିନିଟ୍ କଷବାର୍ ପରେ ଆମେ ଦେମା ହାଲକା ପାଣି, ଆଉ ପାଣି ଦେଇକି ଇଟାକେ ଟିକେ କଭର୍ କରିଦେମା। ତରକାରୀଟା ଫୁଟିଗଲା ପରେ ଆମେ ଲାଷ୍ଟରେ ବଡ଼ି ଫେର୍ ପକାବାର୍ ଅଛେ, ତ ହେଥିର୍ଲାଗି ଠିକ୍ ଜାନିକରି ପାଏନ୍ ଟିକେ ଦେବାର୍ କଥା। ଆଉ ଦେଖୁନ୍, ଏଖେନ୍ ଇଟା ମୁଇଁ କଭର୍ କରିଦଉଛେଁ। ଆଉ ତରକାରୀଟା 2 ମିନିଟ୍ କେତେ ଫୁଟିଗଲା ପରେ ଆମେ ପକେଇଦେମା ସେ ଫୁଲ ବଡ଼ିକେ। ଆଉ ଫୁଲ ବଡ଼ି ସାଙ୍ଗେ ସାଙ୍ଗେ ଧନିଆ ପତ୍ର ଟିକେ ଫେର୍ ଦେଇଦେମା। ତାରପରେ ଭଲ୍ କରି ମିଶେଇ ଦେଲା ପରେ ଆଉ ଟିକେ କଭର୍ କରିଦେମା। ତାରପରେ ଏଖେନ୍ ଦେଖୁନ୍, 2 ମିନିଟ୍ ହେଇଗଲାନ, ଆଉ ଆମର୍ ତରକାରୀଟା ଫେର୍ ରେଡି ହେଇଗଲାନ। ଆଉ ଇ ତରକାରୀଟା ଭାତ ସାଙ୍ଗେ ଫେର୍ ଆପଣମାନେ ଖାଇପାରବେ, ନାହେଲେ ରୁଟି ସାଙ୍ଗେ ଫେର୍ ଖାଇପାରବେ। ତ ଆଜି ରେସିପିଟା ଆପଣମାନକେ କେନ୍ତା ଲାଗଲା ଜରୁର ବତାବେ, ଆଉ ଭଲ୍ ଲାଗିଥିଲେ ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ, ଆଉ ରହେଲି, ନମସ୍କାର।